ଆମେ ତା ଗେଟ୍ ଦବାସି। ତ ନାଇଁ, ଇଟା ପକେଇରେ ମାରେ। ଫଟାଇ ଯିବ। ଆମେ ଯଦି କଲୁ ନାଇଁ ବୋଲିବ, କଣ ଚାବି ଦେବା। ଆବିର ରଖିବ, ଖାନା ବନେଇବ, ଆଉ ଖାଇବ। ସବସ୍କ୍ରାଇବ କରିଦେବ, ଲାଇକ୍ କରିଦେବ। ବାଏ। ଫ୍ଲାଇଂ କିସ୍ ଟେ ଦେ। ଜୁହାର, ମୁଁ ମୋନାଲିସା ଦାସ ସ୍ୱାଗତ କରୁଛି ସମ୍ବଲପୁରୀ ବ୍ଲଗ ଦାସ କ୍ରିଏସନର ଆଉ ଗୁଟେ ନୂଆ ଆଉ ଫ୍ରେଶ ଭିଡିଓକୁ। ମୋର୍ ଭିଉଅର ମାନେ ଯେନ୍ମାନେ ଆଗରୁ ମୋର୍ ଭିଡିଓଟା ଦେଖୁଥିଲେ, ଭାବୁଥିବେ, ଆଜି ମୋନାଲିସା ଦାସ ବାଉରି ବୁରା ହେଇଗଲାଣି ବୋଲିକିରି। ବାକି ମୁଁ ବାଉରି ନାଇଁ ହେଇ। ଆଜି ଗୁଟେ ଜିନିଷର କ୍ଲାରିଫିକେସନ ଦେବା ଲାଗି ମୁଁ ଆଜି ଇ କଥାଟା କହୁଛି, ମାନେ ଇ ଭାଷାଟା ୟୁଜ୍ କରୁଛି। ଇ ଭାଷାଟା ହଉଛି ମୋର୍ ମାତୃଭାଷା। ମାତୃଭାଷା ମାନେ ହଉଛି କି ଜନ୍ମରୁ ଯେନ୍ ଭାଷା ଆମେ କହୁଥିସୁଁ, ତାକୁ ମୁଁ ମାତୃଭାଷା କହୁଛି। ଆଉ ଇଟା ହିଁ ମୋର୍ ମାତୃଭାଷା। ନା ତ ଇଟା ସମ୍ବଲପୁରୀ, ଆଉ ନା ତ ଇଟା କଟକ ସାଇଡର ଲାଙ୍ଗୁଏଜ, ଓଡ଼ିଆ ଯେନ୍ଟା ଆମେ କହିସୁଁ, ବହିରେ ଯେନ୍ଟା ଆମେ ପଢିଛୁଁ। ଇଟା ଟିକେ ମିଶାମିଶି ଭାଷା ହଉଛି, ସୋନପୁରିଆ ଭାଷା। ଆମେ ଜାଣବାର ଦିନୁ, ଛୁଆ ବେଳୁ ଶୁଣିଛୁଁ, ଆମର୍ ଜେଜେ, ମାନେ ଜେଜେ ବାପା, ବାପାଙ୍କର ବାପା ସୋନପୁରରୁ ବଲାଙ୍ଗୀରକୁ ଆସିଥିଲେ। ଆଉ ବଲାଙ୍ଗୀରକୁ ତ ନାଇଁ, ତାଙ୍କର ଚାକିରି ଲାଗି ସେ ସବୁଆଡ଼େ, ଯେହେତୁ ସେ SI ଥିଲେ, ସ୍କୁଲ SI, transfer ଯେନ୍କୁ ହଉଥିଲା ସେନ୍କୁ ଯାଉଥିଲେ। ତ ତାଙ୍କର ଦାଦାଟା ଯେ ଥିଲେ ସେ ସୋନପୁରରେ ସେଟେଲ ହେଇଗଲେ, ଆଉ ମୋର୍ ଜେଜେ ବାପାଟା ବଲାଙ୍ଗୀରରେ ସେଟେଲ ହେଇଗଲେ। ତ ଆମର୍ ଘରେ ଛୁଆ ବେଳୁ ଇ ଲାଙ୍ଗୁଏଜରେ ଏକା କଥାବାର୍ତ୍ତା କରସୁଁ, ଆଉ ଆଜି ବି ଇ ଲାଙ୍ଗୁଏଜ ଏକା ଆମେ ୟୁଜ୍ କରସୁଁ। ମୁଁ ଟ୍ରାଏ କରସି କି ମୋର୍ ପୁଅ ସାଙ୍ଗେ ବି ଇ ଲାଙ୍ଗୁଏଜରେ କଥା ହେସି। ମୁଁ ଏକଲା ଆମର୍ ଘରେ ଜଣେ, ଯେ କି ବହୁତ ସମ୍ବଲପୁରୀ କହେସି, ବହୁତ ମାନେ, କାରଣ ମୁଁ ଓଡ଼ିଆ ମିଡିୟମ ସ୍କୁଲରେ ପଢିଥିଲି, ମୋର୍ ସାଙ୍ଗମାନେ ସବୁ ସମ୍ବଲପୁରିଆ, ତ ସେମାନଙ୍କର ସାଙ୍ଗେ କଥା ହେଇ ହେଇ ମୁଁ ବହୁତ ସମ୍ବଲପୁରିଆ, ମାନେ ପୁରା ଟିପିକାଲ ସମ୍ବଲପୁରିଆ, ନି ଯାଏ, ନି ଖାଏ, ଇ ଟାଇପ୍ ବି କଥାବାର୍ତ୍ତା କରସି। ବଟ୍ ଫେର୍ ବି ଆମର୍ ଏସେଣ୍ଟଟା ହଉଛି ଏନ୍ତା। ତ ବହୁତ ଜଣ କହେସନ୍ କି କଟକିଆ କହି ଦଉଛ, ଲୁଣ, ଲଙ୍କା ଗୁଣ୍ଡ, ନୁନ୍, ମିର୍ଚା ଗୁଣ୍ଡ, ଇଟା ବହୁତ କଷ୍ଟେ ବାହାରସି, ଜଲ୍ଦି ନାଇଁ ବାହାରେ, ମାନେ ଅନକନସିୟସ୍ ଯଦି ଥିବି ତ ଇ ଭାଷା ଏକା ବାହାରି ଯାଏସି ମୋର୍ ମୁହଁରୁ। ଆଉ ବହୁତ ଜଣକୁ ଇ ଭାଷାଟା ବହୁତ ଅଡ୍ ବି ଲାଗ୍ସି। ତ ଆମରଟା ପ୍ରାୟ ଖାଇବି, ଯିବି, କେନ୍ଠି ଅଛୁ, ଇଟକୁ, ସେଟକୁ, ଏନ୍ତା ଜିନିଷ ମାନେ ପ୍ରାୟ ଆମେ ଲଗାସୁଁ। ବଟ୍ ନର୍ମାଲି ସମ୍ବଲପୁରୀ ସାଙ୍ଗେ ପ୍ରାୟ ଆମର୍ ଭାଷାଟା ସମାନ। ଆଉ ଯେନ୍ ମତେ କେତେ ଜଣ କହୁଛନ୍ କି କଟକିଆ ମଝି ମଝିରେ ୟୁଜ୍ କରି ଦଉଛ, ଆକ୍ଚୁଆଲି ମୁଁ କଟକିଆ ୟୁଜ୍ ନାଇଁ କରବାର୍। ମୋର୍ ମାତୃଭାଷାଟା ଯେନ୍ଟା, ସେଟା ମୋର୍ ମୁହଁରୁ ବାହାରି ଯାଏସି। ସେଥିଲାଗି ମୁଁ ଆପଣମାନଙ୍କୁ କ୍ଲାରିଫିକେସନ ଦେବାର୍ ଲାଗି ଇ ଭିଡିଓଟା ଆଜି ବନାଲି କି ଆକ୍ଚୁଆଲରେ ମୋର୍ ଭାଷାଟା ଇଟା। ଆଉ ଆମେ ଆଜି ବି ଆମର୍ ଘରେ, ମୋର୍ ମା ଘରେ ଇ ଭାଷାଟା ୟୁଜ୍ କରିକିନା କଥାବାର୍ତ୍ତା କରସୁଁ। ଆଜି ବି ମୋର୍ ଠିକୁ ଫୋନ୍ ଆସବ ଯଦି ଘର ଲୋକର୍ କି ମୁଁ ଘର ଲୋକର୍ କାହାକୁ ଫୋନ୍ କରବି, ତ ପହେଲା ଆମେ କ୍ୱେଶ୍ଚିନ୍ ପଚରାସୁଁ, କେନ୍ଠି ଅଛ, କଣ କରୁଛ? ଆମେ ଏଇଟାନେ କେନ ଅଛୁ, କାଁ କରୁଛୁ, ଇ ସବୁ ନାଇଁ ହୁଏ ଟିକେ ଆମର୍ ଘରେ। ତ ସେଥିର୍ ଲାଗି ମୋର୍ ଭାଷା ଟିକେ ଅଲଗା ଆପଣଙ୍କୁ ଲାଗ୍ସି। ପୁରା ଟିପିକାଲ ସମ୍ବଲପୁରୀ ମୁଁ କହି ନାଇଁ ପାରେ, ଆଉ ଯେନ୍ ସମ୍ବଲପୁରୀ ୱାର୍ଡ ମୁଁ ନାଇଁ ଜାଣେ, ପ୍ରାୟ ଟିକେ ଇଂଲିଶଟା ମିଶେଇ ଦେସି। ତ ସେଥିର୍ ଲାଗି ଯଦି ମାଫ କରିଦେବେ, ଆଉ ଟ୍ରାଏ କରବି ଯେତେ ପାରବି ସେତେ ସମ୍ବଲପୁରୀ ୟୁଜ୍ କରବି। ରେସିପି ଯେନ୍ ବନଉଚି, ସେଟା ବି ମୁଁ ଇ ଭାଷାରେ ଏକା କରବି ଆଜି। ଆଜି ଟିକେ ଆମର୍ ଭାଷା ଶୁଣିକିରି ଏନ୍ଜୟ କରୁନ୍ ଆଉ ହସୁନ୍। ଆମର୍ ଭାଷା ଶୁଣିକି ବହୁତ ଜଣ ହସନ୍, ମୋର୍ ସାଙ୍ଗମାନେ ବି ବହୁତ ହସନ୍। ତ ଏନ୍ଜୟ କରୁନ୍ ଆଜି ମୋର୍ ଇ ଭାଷାକୁ, ଆଉ ଯେ ସୋନପୁରିଆ ଭାଷାକୁ, ଆଉ ଟ୍ରାଏ କରୁନ୍ ଟିକେ ଶିଖବାର୍ ଲାଗି। ଆଉ ଇ ଭାଷାରେ ଏକା ମତେ କମେଣ୍ଟ ବି କରବେ, ମତେ ବହୁତ ଖୁସି ଲାଗବ। ତ ଚାଲୁନ୍, ଆଜି ବନେଇଛି ମୁଁ ଶାଗ, କେନ୍ତା କରି ମୁଁ ବନାସି ସେଟା ଦେଖେଇଛି। ଆଉ ପଣସ କ୍ରିସ୍ପି, ପଣସ ତ ମିଲଲାନି ଏବେ, ତ କଞ୍ଚା କଞ୍ଚା ପଣସ ବଣିହାଟା ମିଳିଥିଲା ଆମକୁ, ତ କିଣି ନାଇଁ ଆକ୍ଚୁଆଲରେ, ସାଇଡ୍ ମାଉସୀ ଘରୁ ଆମକୁ ମିଳିଥିଲା। ତ ସେତାର ମୁଁ କ୍ରିସ୍ପି ଫ୍ରାଏ କରିଛି, ବିକଜ୍ ଆଜି ସକାଳୁ ପଖାଳ ହେଇଥିଲା, ସେତାର ସାଙ୍ଗେ ଆମେ ଖାଇଛୁ। ତ ସେଟା ମୁଁ ଆପଣମାନଙ୍କର ସାଙ୍ଗେ ଆଜି ସେୟାର କରୁଛି। ବହୁତ ଅଡ୍ ଲାଗୁଥିବା, ଆଉ ମୁଁ ବି ସୁଟ୍ କଲା ବେଳକୁ ମତେ ବି ବହୁତ ଅଡ୍ ଲାଗୁଛି। କେବେ ଏଇ ଭାଷାରେ ମୁଁ ଅନ୍ ସ୍କ୍ରିନ୍ କଥା ନାଇଁ ହେଇଥାଇ, ବଟ୍ ଜରୁରୀ ଥିଲା, ମୁଁ ଟିକେ ଜଣାବାକୁ ଚାହୁଁଥିଲି ସବକୁ। ତ ଚାଲୁନ୍ ଦେଖିବେ, ଚାଲୁନ୍ ଏବେ କିଚେନ୍କୁ ଯିମା। ପଣସ ତରକାରୀ ଖାଇବାର୍ ଲାଗି ତ ବହୁତ ମଜା, ବଟ୍ କାଟବାର୍ ଲାଗି ତାକୁ ବହୁତ ଡିଫିକଲ୍ଟ ହେସି। କାଟବାର୍ ଲାଗି ମୁଁ ପହିଲା ଏଇଟା ତେଲ ହାତ ହେଇଦେଲି ପୁରା ସରସର, ଆଉ ଏବେ କାଟବି। ଖାଲି ହାତେ ବିଲକୁଲ ବି ନାଇଁ କାଟବେ, ତେଲ ହାତ ହେଇକିରି ହିଁ କାଟବେ, ନହେଲେ ସବୁ ଅଠା ମାନେ ହାତେ ଲାଗିଯିବ ଆଉ ବିଲକୁଲ କିଛି କାମ କରି ନାଇଁ ପାରନ୍। ତ ମୁଁ ଏବେ ତେଲ ହାତ ହେଇ ସାରିଲିଣି ଆଉ ଏଇଟା କଟା ବି ଷ୍ଟାର୍ଟ କରିଦେଲିନି। ମୁଁ ଛାଲିଟା ଫାଷ୍ଟ ଛଡ଼େଇ ଦେଲି, ତାକୁ ପୁରା ସାନ ସାନ ପିସ୍ କରିକିନା କାଟି ଦଉଛି, ଲମ୍ବା ଲମ୍ବା ଆକାରରେ, ପତଲା ପତଲା କରି କାଟି ଦଉଛି। ବେଶୀ ମୋଟା କଲେ ଏଇଟା କ୍ରିସ୍ପି ନାଇଁ ଲାଗେ, ହେଥିଲାଗି ଦେଖୁନ୍ ପତଲା ପତଲା କରି ତାକୁ କାଟିଦେବେ। ଇତାକୁ ଏବେ ଗ୍ୟାସ୍ ଉପରେ ପାଣି ସାଙ୍ଗେ ମାନେ ଗରମ କରବାର ଅଛି, ସିଝାବାର ଅଛି। ପାଣିରେ ଟିକେ ଲୁଣ ବି ଦେଇ ଦେଇଛି। ଇଟା ଦେଖୁନ୍ ପୁରା ସିଝି ସାରିଲାଣି, ଏବେ ଇତାକୁ ଆମେ କାଢ଼ିଦେମା। ପଣସଟାକୁ ଆଉ ଗୋଟେ କଂସାରେ ମୁଁ ରଖିଦଉଛି, ଆଉ ଏବେ ତାର୍ ଭାଜବାର ବ୍ୟବସ୍ଥା କର୍ମା। ଏଇଟା ଦେଖୁନ୍, ଏଥିରେ ପହିଲା ଲୁଣ ଦେଲି, ଲଙ୍କା ଗୁଣ୍ଡ ଦେଲି, ଆଉ ଟିକେ ହଳଦୀ ଦେଲି। ତାପରେ ଦେଲି ଚାଉଳ ଚୁନା, ଆଉ ଆରାରୁଟ୍ ପାଉଡ଼ର 1 ଚାମଚ, ଆଉ ବେସନ 1 ଚାମଚ। ଏତ୍କି ଜିନିଷ ଦେବେ, ତାହେଲେ ଯାଇକରି ଏଇଟା କ୍ରିସ୍ପି ହେବ, ନହେଲେ ଏତେ କ୍ରିସ୍ପି ନାଇଁ ଲାଗେ। ଏବେ ସବୁ ଜିନିଷକୁ ଇତାର ସାଙ୍ଗେ ଭଲସେ ମିଶେଇ ଦେମା ଆଉ ଯିମା କଢ଼େଇକୁ। କଢ଼େଇର ତେଲ ପୁରା ଗରମ ହେଇ ସାରିଲାଣି। ଏବେ ଗୁଟ ଗୁଟ କରି ସବୁ ଯେତେ ଆମର୍ ମିଶେଇଥିଲା ପଣସ ସବୁ ଏଥିରେ ପକେଇଦେମା ଆଉ ଇଟା ଛାଣବାର୍ ଷ୍ଟାର୍ଟ କର୍ମା। ଗ୍ୟାସଟାକୁ ହାଇ ରଖିଥିବେ, ଆଉ ଲୋ କରିଦେଲେ ଇଟା ତେଲିଆ ହେଇଯିବ, ହେଥିଲାଗି ମୁଁ ଲୋ ନାଇଁ କରି ହାଇରେ ଏକା ତାକୁ ଛାଣୁଛି। ଦେଖୁନ୍, ଇଟା ପୁରା ଗୋଲ୍ଡେନ୍ କଲର୍ ହେଇଗଲାନି, ଆଉ ତାକୁ ମୁଁ ମୋର୍ ପ୍ଲେଟ୍ରେ ଏବେ କାଢ଼ି ଦଉଛି। ଇଟା ପୁରା ଏବେ ରେଡ଼ି ହେଇସାରିଲାଣି। ତ ଚାଲୁନ୍ ବନାମା ଏବେ ଆମର୍ ଭାଜି ଶାଗ। ଆଉ ସେଥିର୍ ଲାଗି ପହିଲା ମୁଁ ଇଟା ତେଲ ନେଇଛି, ଆଉ ଇଟା ଭାଜି ଶାଗ ବନଉଛି। ଶାଗୁଆଟା ଏଠି ନର୍ମାଲି ନାଇଁ ମିଲେ, ସବୁବେଳେ ଲାଲଟା ମିଲସି। ଇଟା କେନ୍ତା ଯେ ଭାଗ୍ୟବଶତଃ ମିଲି ଯାଇଛି ସେ ଶାଗୁଆଟା, ତ ଇଟା ନେଇ ଆସିଛୁ ଆଜି। ଆଉ ଇଟାକୁ ଏବେ ମୁଁ ଆପଣଙ୍କୁ ବତାବି। ତେଲଟା ମୋର୍ ଗରମ ହେଇଗଲାଣି, ତ ସୁରଷୋ ଟିକେ ଦଉଛି। ତାର୍ ଉପରେ ଲେସୁଣ ସାନ ସାନ କରି କାଟିଥିଲି ପକେଇ ଦଉଛି, ଶୁଖା ଲଙ୍କା ଦୁଇଟା ପକଉଛି, ଆଉ ଏବେ ସାନ ସାନ କରି ପିଆଜ କାଟିଥିଲି ସେଟାକୁ ମୁଁ ଏବେ ପକେଇ ଦଉଛି, ଆଉ ଏଟାକୁ ଭାଜି ଦେମା। ଏଥିରେ କିଛି ମୁଁ ଲୁଣ ହଳଦୀ କିଛି ବି ନାଇଁ ଦେବାର୍, କାରଣ ଶାଗରେ ହଳଦୀ ଦିଆ ଏକା ହୁଏ ନାଇଁ। ଶାଗକୁ ମୁଁ ବାଛି ଦେଇଛି ଆଉ ଧୋଇକିରି ସାନ ସାନ କରି କାଟିକିରି ସାଇଡ଼୍ରେ ରଖିଛି। ପିଆଜ ପୁରା ଭାଜି ହେଲାଣି, ଏବେ ଶାଗଟାକୁ ମୋର ପକେଇଦେବି। ଆଉ ଶାଗ ଦେଖୁନ୍ ଯେତେ ଦିଶୁଛି, ଶାଗକୁ ଦେଖିକି ଲୁଣ ନାଇଁ ପକାବେ। ତାର୍ ଚାର୍ ଭାଗର୍ ଭାଗର୍ ଗୁଟେ ତରକାରୀରେ ଯେନ୍ତା ଲୁଣ ପଡ଼ବ, ହେନ୍ତା ଲୁଣ ଦେବେ, କାରଣ ଇ ଶାଗ ସିଝି ସାରିଲା ପରେ ବହୁତ କମ୍ ହେଇଯିବ, ଚାର୍ ଭାଗର୍ ଭାଗେ ହେଇଯିବ। ତ ଏଇଟାକୁ ଟିକେ ଲୁଣ ପରେ ମିଶେଇ ଦେଲି, ଆଉ ତାକୁ ଟିକେ ଏବେ ଢାପିଦେମା। ଟିକେ ବେଲ୍ ପରେ ସେଟା ସିଝିଗଲାନି କି ନାଇଁ ଚେକ୍ କରବାର୍ ଲାଗି ମୁଁ ଢାଙ୍କୁଣୀ ଖୋଲିଦେଲି, ଆଉ ଏଇଟାକୁ ଏବେ ଟିକେ ଭଲସେ ଘାଣ୍ଟି ଦେମା। ଶାଗଟା ପୁରା ସିଝି ସାରିଲାଣି ଆଉ ହେଇ ବି ସାରିଲାଣି। ମୁଁ ସାଇଡ଼୍ରେ କଖାରୁ ବଡ଼ି ଭାଜିକି ରଖିଥିଲି, ତ ସେଟାକୁ ଚୁର୍ ଚୁର୍ କରିକିରି ଏଥିରେ ପକେଇଦେବି, ସାନ ସାନ ପିସ୍ କରିକରି। ଆପଣ ଚାହିଁବେ ତ ପକେଇ ଦେଇକି ତାକୁ ଠେସି ବି ପାରବେ। ମୁଁ ସାନ ସାନ ପିସ୍ କରିକରି ତାର୍ ଉପରେ ପକେଇ ଦଉଛି। ଆଉ ଗ୍ୟାସ୍ ବନ୍ଦ ନାଇଁ କରବାର୍ ତାଲି ଏତେବେଲ୍ ତକ୍, ଗ୍ୟାସ୍ ଅନ୍ ଅଛି, ଆଉ ଏଟାକୁ ଆଉ ଥରେ ମିଶେଇ ଦେମା। ତ ଏଇଟା ରେଡ଼ି ହେଇଗଲା ଆମର୍ ଶାଗ। ମୁଁ ଥରେ ଶୁଣିଥିଲି କି ଶାଗ ଉପରେ ନଡ଼ିଆ ପକାଲେ ବହୁତ ଭଲ୍ ଲାଗ୍ସି, ତ ଆଜି ସେଟା ବି କରିକି ମୁଁ ଟ୍ରାଏ କରିଛି, ଆଉ ଖାଇଲା ପରେ ବି ସେଟା ବହୁତ ଟେଷ୍ଟି ଲାଗିଥିଲା। ତ ରେଡ଼ି ହେଇଗଲା ଆମର୍ ପଣସ କ୍ରିସ୍ପି ଆଉ ଯେ ଶାଗ, ଭାଜି ଶାଗ। ଆଜି ସିନା ଆମର୍ ଭାଷାରେ କହେଲି, ନହେଲେ ଏନ୍ତା ସବୁ ଇଣ୍ଟରେଷ୍ଟିଂ ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍ ସମ୍ବଲପୁରୀ ଭ୍ଲଗ୍ ଦାସ କ୍ରିଏସନ୍କୁ ଯେନ୍ମାନେ ବି ନୂଆ ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଲାଇକ୍ଟେ କରିଦେବେ, ଆମେ ଏନକରେଜ୍ ହେସୁଁ। ଆଉ ମୁଲୁ ଶେଷ ମୋର୍ ଭିଡ଼ିଓ ଦେଖିଲେ ସେଥିର୍ଲାଗି।